ଆମର୍ ଭାରତରେ ପ୍ରତି ମିନିଟ୍‌ରେ ତିନ୍ ତିନ୍ ଜଣଙ୍କର ବ୍ରେନ୍ ଷ୍ଟ୍ରୋକ୍ ଆଟାକ୍ ଆସୁଛେ, ଆଉ ପ୍ରତି 4 ମିନିଟ୍‌ରେ ଗୁଟେ ଲୋକର ଡେଥ୍ ହଉଛେ। ଆଉ ବ୍ରେନ୍ ଷ୍ଟ୍ରୋକ୍‌ଟା ଏତେ କମନ୍ ହେଇଯାଇଛେ ଯେ ଆମର୍ ରେଗୁଲାର ପ୍ରାକ୍ଟିସରେ ଡେଲି କିଛି ନା କିଛି ବ୍ରେନ୍ ଷ୍ଟ୍ରୋକ୍ ପେସେଣ୍ଟ ଆସୁଛେ। ଲୋକମାନଙ୍କର ଭିତରେ ସଚେତନତାର ଏତେ ଅଭାବ ହଉଛେ ବ୍ରେନ୍ ଷ୍ଟ୍ରୋକ୍‌କେ ନେଇକରି, ଯେନ୍ଥିର୍ ଲାଗି ଲୋକମାନେ ବହୁତ ଲେଟ୍‌ରେ ହସ୍ପିଟାଲକେ ଆସୁଛେ। ଇଭେନ୍ ମୁଇଁ ଦେଖିଛେ, ବ୍ରେନ୍ ଷ୍ଟ୍ରୋକ୍ ହେବାର 4 ବର୍ଷ ପରେ ବି ଲୋକ୍ ଆସୁଛନ୍। କାଁ ହେଲା ଯେ କି ବ୍ରେନ୍ ଷ୍ଟ୍ରୋକ୍ ହେଇକରି ଯେନ୍ ପାରାଲିସିସ୍ ହେଇଛେ, ସେଟା ଠିକ୍ ନାଇଁ ହେବାର୍। ମନେ ରଖୁନ୍, ବ୍ରେନ୍ ଷ୍ଟ୍ରୋକ୍ ୱାନ୍ସ ହେଲା ମାନେ ଯେତ୍କି ଜଲ୍ଦି ହଉଛେ, ସେତ୍କି ଜଲ୍ଦି ହସ୍ପିଟାଲ ଆସବେ। ଆଉ ବ୍ରେନ୍ ଷ୍ଟ୍ରୋକ୍ ହେଲା ବୋଲିକରି ଆମେ ଜାନି କେନ୍ତା ପାରମା? ଆମର୍ ଲକ୍ଷଣ କାଣା, ଯେନ୍ଥିରେ କି ଗୁଟେ ସାଧାରଣ ଲୋକଟେ ଜାନି ପାରବା କି ତାକେ ବ୍ରେନ୍ ଷ୍ଟ୍ରୋକ୍ ହେବାର ଚାନ୍ସ ଅଛି? ପହେଲା ଲକ୍ଷଣ, ଗୁଟେ ସାଇଡ୍ ହାତ ଗୋଡ଼ ପଡ଼ିଯିବା କିମ୍ବା ସଡନ୍ ହାତ ଗୋଡ଼ ଝୁମଝୁମି ହେବା। 2 ନମ୍ବର, ମୁହଁ ଗୁଟେ ସାଇଡ୍ ମୁଡ଼ି ହେଇଯିବା। 3 ନମ୍ବର, କଥା କ୍ଲିୟର ନାଇଁ ଆସେ କିମ୍ବା କଥା କହି ନା ପାରେ। 4 ନମ୍ବର, ସଡନ୍ ମୁଡ୍ ଚକ୍କର ଆସବା, ଚାଲବାରରେ ଅସୁବିଧା ହେବା, ସିଧା ହେଇକରି ଚାଲି ନା ପାରନ୍। ଆଉ 5 ନମ୍ବର, ସଡନ୍ ଗୁଟେ ଆଖି କିମ୍ବା ଦୁହି ସାଇଡ୍ ଆଖି ଭିଜନ କମିଯିବା। ଇ ଯଦି ସବୁ ଲକ୍ଷଣ ଆସୁଛେ ବଏଲେ ଟିକେ ବି ଡେରି ନାଇଁ କରିକରି ସାଙ୍ଗେ ସାଙ୍ଗେ ହସ୍ପିଟାଲକେ ଆସୁନ୍। କାଁ ହେବା ଯେ ବ୍ରେନ୍ ଷ୍ଟ୍ରୋକ୍ ହେଲା ମାନେ ଗୁଟେ ଗୁଟେ ମିନିଟ୍‌ରେ ଲାଖ ଲାଖ ବ୍ରେନ୍ ସେଲ୍ ଡେଥ୍ ହେଇଯାଏସି। ଆଉ ଯେତ୍କି ଲେଟ୍ କରବେ, ହେତ୍କି ଲେଟ୍ ରିକଭରି ହେବା।